ଆଶା ଆର୍ ବିଶ୍ୱାସ ସମସ୍ତେ ଗୁଡ୍ ଆଣ୍ଡ ଭଲ୍ ଥିବ। ତ ଫାଇନାଲି ଭାଇ ଆମେ ଯାଉଛୁ ପିକନିକ୍। ଆଉ ସରି ୟାର, ପିକନିକ୍ ଭାଇ ଏଇଟା ନା, ଆକଲ ଭୁଲି ଯାଇଛୁ। ଆର୍ ଆମର ସବୁ, ଆମେ ଗୁଟେ ଅନର୍ସର ପିଲା ସବୁ ଅଛୁ, ଓଡ଼ିଆ ଅନର୍ସର। ଦେଖିପାରୁଥିବ, ଜାନୁ ଅଛନ୍, ଆରେ ଲୋକନାଥ ଅଛନ୍, ଆର୍ ଗୁଟେ ବ୍ରହ୍ମା ଆସବେ, ଯେନ୍ଟା କି ଆସୁଛନ୍, ନି ଆସନ୍ ଖାଲି। ତ ଆସୁନ୍, କାଣା ହଉଛେ ଦେଖମା। ଆଣ୍ଡ ଜୁଗି ଯାଉଛୁ ଆଗକୁ ଛକେ, ଆସବେ ହେଲା ଆରାମସେ ମିଟ୍ କରାମି। ଆଉ ଫଟାଫଟ ଯାଉ, ଅଲରେଡ଼ି ଆମେ ପଲେଇ ଆସିଲୁ ନ। ଦୁମରପଲ୍ଲୀ ଯା। କାଁ ଥି ସାଙ୍ଗରେ ଆସିବେ। ହଁ, ସାଙ୍ଗରେ କହିଲି ନା, ବ୍ରହ୍ମା ଆସିବେ ବୋଲିକରି ଆମେ ଚାରେ ଯିମୁ। ଆର୍ ଅନର୍ସର ଆମେ ଛଅଟା ପିଲା ଅଛୁ, ଯେନ୍ଟା କି ଆମର ଛଅରୁ ଆମେ ଚାରିଟା ହେଇଯିମୁ। ତ କିଛି କଥା ନାଇଁ, ଫଟାଫଟ ଯିମୁ, କାଣା ହଉଛେ କାଣା ନାଇଁ ଦେଖମା। ବଟ୍ ଇହାଦେ ତ ଇନ ଅଟକିଛୁ, ଦେଖୁ କାଣା ହଉଛେ ଯେ। ଆଣ୍ଡ ଲାଇକ୍, ସେୟାର, ସବସ୍କ୍ରାଇବ୍ କର, ଯେନ୍ ମାନେ ବି ନାଇଁ ଆସବାର କରି ନୂଆ କରି ଆସିବ। ଆଣ୍ଡ ସେୟାର କରିଦିଅ, ଜମାଦେର ପୁରା ତବାହି କରି କରି। ଆଉ 1K ଜଲ୍ଦି ସପୋର୍ଟ କର ଭାଇ, ଧମାକେଦାର ବ୍ଲଗ୍ ମାନେ ଆସବା ହେଲା। 1K ଜଲ୍ଦି ସପୋର୍ଟ କର, ଚାଲ ଫଟାଫଟ ଯିମୁ, କାଣା ହଉଛେ କାଣା ନାଇଁ ଦେଖମା। ତ ଚାଲ ବନି ତ ଭିଡ଼ିଓ ଥି ଭଲ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କର। ତ ଚାଲ କାଣା ହଉଛେ ଦେଖୁ। ସିକ୍ସ ପ୍ୟାକ୍ ବାଲା ବନ୍ଦା ଆସିଗଲା, ଦେଖୁଛ, ଜାନୁରେ ବସିଛନ୍। ଯୋ ଫଟାଫଟ। ଏ ସାଇଡ୍ ପୁରା ଖାଲି, ଏ ସାଇଡ୍ ଲାଗି ହେଲା। ଆଉ ନାଇଟ୍ରେ ପୁରା ଖତରନାକ ଦିଶି ଭାଇ। ଆଜି ଦେଖ, ଚେକ୍ କର ଟିକେ। ମୁକେଶ ରେ ଆଗକେ ପଲେଇ ମୁକେଶ ରେ ପୁରା। ଆଉ ଏଇଟା ସବୁ ଡେକୋରେସନ୍ ପୁରା ଖତରନାକ ହିସାବରେ। ଦେଖିପାରୁଥିବ, ଏଇଟା ଛକ୍, ବ୍ରହ୍ମା, ଲୋକନାଥ ଆର୍ ମୁକେଶ ରେ। ଆର୍ ମିଥୁନର ଫଟୋ ତ କଡ଼ା ଦିଶୁଛେ ରେ ଭାଇ। ତ ଏଇଟା ପହଲା ନାସ୍ତା ଫାସ୍ତା କର୍ମା, ତାରେ ବାହାରିମା ଆଗକେ ଜର୍ନି କେନ୍ତା ଭାବେ ଦେଖମା ନି କେଁ। ତ ଏନ ଦେଖୁନ୍ କାଣା ହଉଛେ, ଦେଖମା, ଖାଇ ନେମା। ଆର୍ ଏଇଠି ଏଇଟା କେନାଲ ଦେଖିପାରୁଥିବ, କେନାଲ। ଆଉ ଚାଲ ଫଟାଫଟ ନାସ୍ତା କରିଦଉ, ଆଉ ତାରେ ବାହାରିମା, ଏନୁ କାଣା ହଉଛେ ଦେଖମା। ଏ ଯୋଉ ଫଟାଫଟ ନାସ୍ତା କରୁ ନାଇଁ। ସରି ଭାଇ ମାନେ, ଆମ ରାସ୍ତା ଭୁଲି ଯାଇଥିଲୁ ନା, ତ ସିଧା ସିଧା ରାସ୍ତା ଏକା, ଆଉ ଲେଫ୍ଟ ରାଇଟ୍ ନି ଯିବ ନା, ସିଧା ସିଧା ଏକା ଯିବ। ତ ଆମେ ରାସ୍ତା ଭୁଲି ଯାଇଥିଲୁ, ପଛେ ତାରେ ସୁର୍ ଲାଗଲା ବେଲେ ଭାବଲୁ ଲେଫ୍ଟ ରାସ୍ତା ଯେନ୍ଟା ଏଟା ରଙ୍ଗ ଏ, ଆର୍ ଯେନ୍ଟା ରାଇଟ୍ ଥିଲା, ଯେନ୍ଟା ଡାଇରେକ୍ଟ ଥିଲା, ଏଟା ହିଁ ସତ୍ ଏ। ତ ଏଇ ରାସ୍ତା ଥି ଏକା ଯିବ। ତ ସେଇଟା ଦେଖି ପାରୁଥିବ, ଟିକେ ଟିକେ ପାହାଡ଼ ଦିଶୁଛି। ତ ଫଟାଫଟ ଯୋଉ କାଣା ହଉଛେ ନାଇଁ କାଣା ଦେଖମା। ତ ବନେଇ ରହ ତ ଭିଡ଼ିଓ ଥି, କେନ୍ତା ଲାଗବା କମେଣ୍ଟ କରି। ଆଗକେ ପଲେଇ ଯାଇଥିଲୁ ତ ଚେକ୍ କର, ଏଇଟା ସେ ରାସ୍ତାରେ ଭାଇ, ଇଆଡ଼ୁ ହେଲା ରାଇଟ୍ ସାଇଡ୍, ଇଆଡ଼ୁ ହେଲା ଲେଫ୍ଟ ସାଇଡ୍, ତ ଦେଖି ପାରୁଥିବ ନଲି ଚୁଆଁ। ରାସ୍ତା ଆମେ ଭୁଲି ଯାଇଥିଲୁ। ନା ଦିଶବାର ତ ଟୋଟାଲି, ମୁଇଁ ହେତର ଲାଗି ଗୁନ୍ଦଲେ ହେଲି ହୋ। ହେଆଡ଼ୁ ଭାଇ, ରାଇଟ୍ ସାଇଡ୍ ହେଲା ନାଇଁ ନା ଦିଶବାର। ଏନ୍ତା ଭୁଲ ଭଟକା ହେସି ଗା, ଭୁଲ ଭଟକା ନି ହେଲେ ମଜା ନି ଲାଗେ। ତ ଚାଲ ଫଟାଫଟ ଯାଉଁ ଆଗକେ, କାଣା ହଉଛେ କାଣା ନାଇଁ ଦେଖମା। ଇନ ତ ରାସ୍ତା ମସ୍ତ ଅଛେ। ସବୁ ଉଡ଼ି ଯିବା ରେ ଭାଇ। ତ ଆଗକେ ଯୋଉ କାଣା ହଉଛେ କାଣା ନାଇଁ। ଇଟା ସେ ଗାଁ ଦେଖ, ଇଟା ହଉଛେ ଆମର କାଁ ଗାଁ ବୋଇଲେ, କାଁ ଗାଁ ଗୁଟେ ସବୁ ନାଇଁ ଖଲେ, ନଲି ଚୁଆଁ ନି ସେ, ଇଟା ବଢ଼ିଆ ଗ୍ରାମ ପଡ଼ିକା ଗାଁ। ହଁ, ଇ ବାଟେ ଏକା ଯିବ ନ। ମସ୍ତ ଅଛେ ଗାଁଟେ ଭାଇ, ମସ୍ତ ଲାଗଲା ମତେ। ଆଉ ଏଇଟା ବାବାଙ୍କର ଲିଙ୍ଗ ଅଛି, ଶିବଲିଙ୍ଗ, ଏଇଟା ଗୋଟେ ବନ୍ଦ ହେ, ଯେନ୍ଟା ସ୍କୁଲ ବୋଧେ। ଆଉ ଏଇଟା ସେ ପାହାଡ଼ ହେ। ତ ଆଦେ ବୋର୍ଡ ଲିଖା ହେଇଛେ ଦେଖ, ବୋର୍ଡ ଲିଖା ହେଇଛେ ଦେଖ, ନଲିଚୁଆଁ ଗ୍ରାମ ବୋଲିକରି ହେଲା। ଓ, ଓକେ, ଓକେ, ଚାଲ, ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଗାଁ ଦେଖ, ଏ ମସ୍ତ ଲାଗୁଛେ ହେଲା। ଚିନ୍ଦନୀ ପୁରା ଫେମସ୍ ହେଇଯିବ। ଆଉ ଏଇଟା ସେ ଗାଁ ରେ ଭାଇ, ଏଇ ଗାଁରୁ ଏକା କରି ଯିବ ତମେ, ହେଲା। ତ ଚାଲ, ବନେଇ ତ ଭିଡ଼ିଓ ଥି ଭଲ ଲାଗଲା, like, share, comment and subscribe କରବାଟା ନାଇଁ ଭୁଲବ। ତ ଫଟାଫଟ ଯାଉଁ ଇନୁ। ହଁ, ଆମେ ଜଙ୍ଗଲ ରାସ୍ତାକେ ପଲେଇ ଆଇଲୁନ, ଦେଖି ପାରୁଥିବ, ହେଲା। ଆଉ ଗାଡ଼ ଖାଲ ରାସ୍ତା ମସ୍ତ ଲାଗୁଛି, ହଲି ହଲି ଯିବ ଏକା। ପହଲା ଟିକେ କାମ ସରୁ। ସୋ ଦେଖି ପାରୁଥିବ, ଜଙ୍ଗଲ, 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 ପୁରା ଜଙ୍ଗଲ ହେ ଭାଇ। ସେଇଟା ଗାଡ଼ି ଯାଉଛି ଦେଖ, ହେଲା। ଆଉ ଏଇଟା ପୁରା ଜଙ୍ଗଲ ପାହାଡ଼ ହେ। ଆଉ କାଣା କହେମି, ଚାଲ, ବନେଇ ରୁହ ତ ଭିଡ଼ିଓରେ, ମସ୍ତ ଲାଗ୍ବା। ଯେନ୍ତା ବି ଭଲ ଲାଗଲା, like, share, comment and subscribe କରବାଟା ନା ଭୁଲବ। ତ ଯୋଉ ଫଟାଫଟ କାଣା ହଉଛି କାଣା ନାଇଁ ଦେଖମା, ବନେଇ ରୁହ ତ ଭିଡ଼ିଓ ଥି। ଚାଲ, ମଜା କରମା, ଚାଲ। ଚଢ଼େନୁ କେନ୍ତା ଆସି ଦେଖ ଗାଡ଼ି ହେଲା। ଆମେ ଡବଲ ଡବଲ ଦିଲୁ, ଇହାଦେ ମରିଥିତୁ। ହାଲତ ଖରାପ ହେଇଥିତା ହେଲା। ତ ଇ ଚଢ଼େନୁ ଏକା ଗାଡ଼ି ଚଢ଼େ ନି ପାର। ଏକ୍ଚୁଆଲି ପେଇ ଦେଇଥିଲା ନ। ଗାଡ଼ି ଏନ୍ତା ଦିନ ଧରିଲା ନ ଇଟା। ହେଁ? ତ ଇ ଢଲାନ ଏକା ଗାଡ଼ି ଚଢ଼େ ନି ପାରଲେ ହେଲା। ତ ଚलो, जो काଣା ହଉଛେ काଣା। भाई, हमारा मतलब मकसद ये खत्म हो गया, यहाँ पर आके स्टॉप लिखा हुआ है। ତ ହିନ ପାଏନ୍ ହିଁ ନିନ, ଯେନ୍ କହବାର୍ କେ ଯାଉଛନ୍, ପାଏନ୍ ହିଁ ନିନ ତ କାଁ କର୍ମା କିଛି କରି। ତ ଦେଖୁଁ କାଣା ହଉଛେ ନି କାଣା ଦେଖମା ଭାଇ, ନାଇଁ ତ ଇଆଡ଼େ ନଲି ଚୁଆଁ, ବାର ବଖରା, ତ ବହୁତ ଇଆଡ଼େ ଯେନ୍ ପାଖେ ପାଖେ ଅଛେ, ହେଟା ଆଡ଼କେ ଯିବାର୍ କେ କହୁଛନ୍। ଦେଖୁଁ କାଣା ହଉଛେ ନି କାଣା ଦେଖମା, ନାଇଁ ତ ହାଡ଼କେ ଯିମା। ଦେଖୁଁ ତ କାଣା ହଉଛେ। 1 hour later. Right side କାଟବାଲା ଦେଖି ପାରୁଥିବ। ବୋର୍ଡ ଛପା ହେଇଛେ, ଆର୍ ଏନ ପଚାରି ଦବ ଟିକେ କାଣା ହଉଛେ। ଇ ସିଧା ସିଧା ନାଇଁ, ଗୋବିନ୍ଦପୁର। ହଁ, ହଁ। ଆଉ ଇଆଡ଼େ ଚେକ୍ ଗେଟ୍ ବାଇଟା ଅଛେ। ଇନୁ ସିଧା ରାଇଟ୍ ସାଇଡ୍ କାଟବ, ସିଧା ସିଧା ପଲାବ ନ। ଆଉ ବାସଗୃହ, ଏଟା ବାସଗୃହ, ଏ ଛାଡ଼। ସିଧା ସିଧା। कहाँ है रे तू? ଏ ତ ସେ ପାହାଡ଼ ରେ ଭାଇ, ଦେଖି ପାରୁଥିବ, क्या सीन है। ଏଟା କାଏ ଗାଁ ଟିକେ ଚେକ୍ କରବା। ମୁଣ୍ଡକଟି ଗାଁ, ମୁଣ୍ଡକଟି ଗାଁରେ ଦେଖିଥିଲ। ଆଉ ଏଟା ଡୁଙ୍ଗରି, ଡୁଙ୍ଗରି ପାରି, ସରି, ଡୁଙ୍ଗରି କାଣା ଗୁଟେ ଲିଖା ହେଇଥିଲା, ଡୁଙ୍ଗରି। ବଡ଼େ ଡୁଙ୍ଗରି ଦେଖ କେନ୍ତା ଅଛି ଯେ। ପଲେଇ ଆସ୍ଲୁ। ଅର୍ ଆଗକେ ଅଛେ ଗୋବିନ୍ଦପୁର। ତ ଚାଲ, ଆମେ ବି କନଫ୍ୟୁଜ୍ ରେ ଭାଇ, ପଚରେ ପଚରେ ହେବାର୍ କେ ପଡୁଛେ ହେଲା। କାଁ ଯେ କି ଆମେ ତ ନାଇଁ ଦେଖି, ତ ନାଇଁ ଦେଖଲାଟା ହେନ୍ତା ତ କର୍ମା ନା। ମ୍ୟାପ୍ ରେ କାଣା, ମ୍ୟାପ୍ ର ଭରସା ଦେଇ ଯିବ ହେ ନାଇଁ କାହିଁ। ମ୍ୟାପ୍ ନେବାର୍ କେନ ଜାଗା ଭାଇ, ତମେ ବି କନଫ୍ୟୁଜ୍ ହେଇଯିବ ହେଲା। ତ ମ୍ୟାପ୍ ର ଭରସା ଦେଇ ଆମେ ନାଇଁ ଯାଉଁ, ହେତାନୁ ବେଟର୍ ଜାଗାକେ ଯାଅ, ଟିକେ ପଚରେ ଦିଅ ବୟସ୍କ ଲୋକମାନକେ, ସେମାନେ କହିଦେବେ କି ହେନ୍ତା ପିଲାମାନକେ, ତ ହେତାନୁ ବେଟର୍ ଇଟା ହେ ଭାଇ। ତ ଚାଲ ଫଟାଫଟ ଦେଖିବ, ଉଦୟପାଲି ହେଲା, ଉଦୟପାଲି। ତ ଇନୁ ଆମେ ହେ ସାଇଡ୍ ରୁ ଆସ୍ଲୁ, ହେ ସାଇଡ୍ ରୁ ବଡି ରାଇଟ୍ ସାଇଡ୍ ଯିବ। ଓକେ, ଇଟା ଚିହ୍ନା ଦେଖି ପାରୁଥିବ ହେଲା, ଇ ଚିହ୍ନା ଚିହ୍ନା ଥି ଯିବ ରାଇଟ୍ ସାଇଡ୍। ଆଉ ଇନ ସିଧା, ସରି, ଆମର ଉଦୟପାଲି, ଉଦୟପାଲି ନୁ ତାରେ ଦେବ କାଁ କାଣା ଅଛି, ଗୋବିନ୍ଦପୁର। ତ ଏଟା ଆର୍ମି କଲର ଢାବା ଭାଇ, ମସ୍ତ ଅଛି ଦିଶୁଛେ। ଢାବା ନି ସେ, ହାଉସ୍ ହେ ଘର। ତ ଇନୁ ଚାଲ ଫଟାଫଟ, ଏଟା ଗୁଟେ ଫିଲ୍ଡ ଅଛେ, କ୍ରିକେଟ ଫିଲ୍ଡ। ରୋଡ ବି ମସ୍ତ ଅଛେ, ଦେଖି ପାରୁଥିବ ରୋଡ କେନ୍ତା ବନେଇଛନ୍, ମାନେ ଫିଲ୍ଡ ହେ। ଆମ୍ ଗଛ୍ ମାନେ ବି ଅଛେ, ବହୁତ ବଢ଼ିଆ ଲାଗୁଛେ। ଇଆଡ଼କେ ଆସିରେ ସିନ୍ ପୁରା ମସ୍ତ ବଢ଼ିଆ ଅଛେ। ତ ଚାଲ ସିଧା ଗୋବିନ୍ଦପୁର କେ ଯାଉଁ ଡାଇରେକ୍ଟ ଅର୍ ଭେଟ ପଡ଼ମା ସିଧା ଗୋବିନ୍ଦପୁର ନ, ନାଇଁ କେଁ? ଚାଲ ଫଟାଫଟ। 1 hour later. ବହୁତ ମୁସ୍କିଲ ହେଇଗଲା। ଦେଖ, ଚଢ଼ନ୍, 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 ତେଲ ଖତମ। ଇଟା ଆମେ ଜାନି ବି ନାଇଁ ପାରୁଥାଇ। ଅର୍ ଇଟା ଦେଖି ପାରୁଥିବ, ଏ ଭାଇ, ଏ କାଣା ରେ ଇଟା? ଚେକ୍ କର ଏଟା। ହେନ୍ତା ଚଲନୁ ହେନ୍ତା ଉପରୁ ଯିବେ। ଓ ଭାଇ, ଇଟା ପହଞ୍ଚି ଆସ୍ଲୁ, ଦେଖ ୟାର, ଦେଖ। ଓ, ଇଟା ପିକନିକ୍ ଚାଲିଛେ ଦେଖୁଛ। ଇଟା କେନ ଗୁଟେ ଥିବାର କଥା ତ, I think. କାହିଁ ଗଲେ, କାହିଁ ଗଲେ, ଦେଖୁଥିବ ଜାଗା। ର। ଫାଇନାଲି ଆମେ ଆସିଗଲୁ ଜାଗାକେ ହେଲା। ଆଉ ଏଇଟା ସେ ଗୋବିନ୍ଦପୁର ହେ ଭାଇ। ତ ଚେକ୍ କର, ଡ୍ୟାମ୍ ବି ହେନ ଅଛେ। ଆଉ ପିଲାମାନେ ହାଡ଼େ ଯାଇଛନ୍ ଜଷ୍ଟ, ଆର୍ ବୋଟ୍ ବି ଲାଗିଛେ। ଏଇଟା ସବୁ ଇହା ଜଷ୍ଟ ଆସୁଛନ୍। ଆଉ ଏଇଟା ଆଗଲନ ବଡ଼ ଲୋକଟେ ଆସି, ବଡ଼ ମାନେ ବଡ଼ ପାର୍ଟି ଆସିଛନ୍ ଦେଖୁଛ ହେଲା। ତ ଫଟାଫଟ ଚାଲ, ଗାଡ଼ି ପାର୍କ କରିଦେଲୁ, ପଲଉ ଇଆଡ଼ୁ। ଚାଲ ଯୋ, ଦେଖମା କାଣା କାଣା ହଉଛେ ଯେ ଆଜକେ। ତ ବନି ରୁହ ତ ଭିଡ଼ିଓ, ଭିଡ଼ିଓ ଭଲ୍ ଲାଗଲା ଲାଇକ୍, ସେୟାର, ସବସ୍କ୍ରାଇବ୍ କର ଫଟାଫଟ। ଇଆଡ଼କେ ଦେଖମା, ଏଟା ଦୁବେନ୍ ଚେକ୍ କର। ଆଡ଼େ ପିକନିକ୍ ସ୍ପଟ୍ ହେ ଭାଇ, ଅଲଗା ଜିନିଷ୍ ହେ, ପିକନିକ୍ କରବାର୍ ଲାଗି ଜାଗା ମସ୍ତ ଅଛେ। ଆଉ ସେଟା ଗୁଟେ ମନ୍ଦିର ଅଛେ, ଦେଖି ପାରୁଥିବ ହେଲା। ହଁ, ବୁଲ ଇଆଡ଼ୁ ଆର୍ କାଁ କରବ? ଏନ୍ତା କରବ ନ। ବାପରେ, କହରେ ଦୁନିଆ ରେ ଭାଇ, କହରେ ଦୁନିଆ। ତ ଏଇଟା ଚଲ। ଏଇଠି ସବୁ ଅଛେ, ଏନ ସବୁ। ଭାଇ, ଜାଗା ଚେକ୍ କର ୟାର, ମସ୍ତ। ଓ ବସ୍ ଭାଇ, ସେ କେନ୍ତା ଲାଗୁଛେ ଦେଖୁଛ ତ। ଆଉ ଏନ୍ତା ଜାଗା ମାନେ ଏଇଟା ନ ପିକନିକ୍ କରବାର୍ ଲାଗି ମସ୍ତ ଅଛେ, ବାଞ୍ଜି ବୁଟା ହେ। ପିକନିକ୍ କର, ସେଟା ମନ୍ଦିରଟେ ଅଛେ, ମାଙ୍କର ମନ୍ଦିର। ଆଉ ଏଇଟା ଦେଖ, ତିନି ପଟ। ଓ, ଦେଖୁଛ, ସିନ୍ ଦେଖ ରେ। ଦେଖ, ଚେକ୍ କର, କେନ୍ତା ଲାଗୁଛେ। ଡଙ୍ଗାରେ ବସିକରି ମାଙ୍କର ମନ୍ଦିର କେ, ମା କି ବୁଆ ହେଇଛେ, ସୋର୍ ନି ପାଇବାର୍ ତଲି ଭାଇ। ଆମେ ଭୁକା ବୋଲୁନ, କେନ୍ଟା ମା କି କେନ୍ଟା ବୁଆ ହେଇଛେ। ବୁଡ଼ି ଯାଇଛେ, ଜଗନ୍ନାଥ ମନ୍ଦିର ବୁଡ଼ି ଯାଇଛେ ବେଲେ ଏଇଟା ଆମେ ବସିଛୁ, ଆର୍ ଲୋକ୍ ଦେଖି ପାରୁଥିବ। ଜାନୁ, ବ୍ରହ୍ମା, ହଁ, ଲୋକନାଥ, ଏଇଟା ଭାଇ ଗୋଟେ ବରଗଡ଼ର। ଆଉ ଚେକ୍ କର, ସେ ମନ୍ଦିର କେ ଯିମା। ତ ଫଟାଫଟ ଚାଲ, ଯାଉଁ, କାଣା ହଉଛେ ଦେଖ। ହଁ? ହଁ, ଦିଦି, ଲାଗୁଛେ, ଲାଗୁଛେ। ତ ଫଟାଫଟ ଯାଉଁ, କାଣା ମାନେ କାଣା ଦେଖମା। ଆଉ ନୂଆ କରି ଆସିଛେ ବୋଲେ ସବସ୍କ୍ରାଇବ, ଫଲୋ ଆର୍ ଇନଷ୍ଟାଗ୍ରାମ ଫଲୋ କରବ ଜଲଦି। ଷ୍ଟାର୍ଟ ହେଇଗଲା ଡଙ୍ଗା ଚଲବାର୍। ଦେଖି ପାରୁଥିବ, ଇଆଡ଼େ କିନ୍ଦରୁଛି ରେ। ଦେଖ, କିନ୍ଦରୁଛି ତ। ତ ସିଧା ମନ୍ଦିର କେ ଯିମା ନ ଡାଇରେକ୍ଟ। ଓ ଯିବ ସେଟା ଗାଧଉଛନ୍ ଦେଖ, ହେତ୍କି ପାନି। ଓ ନି ଗାଧ, ଡୁବି ଡୁବା ଯିବ। ତ ଆଟାକ୍, ଚଲୋ ଚଲୋ, ଗାଡ଼ି ଷ୍ଟାର୍ଟ କର ହୋ। ଡ୍ରାଇଭର, ଗାଡ଼ି ଷ୍ଟାର୍ଟ କର। ଷ୍ଟାର୍ଟ ହେଇଗଲା। ତାଲି, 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 ତାଲି। ଗାଡ଼ି ଡ୍ରାଇଭର ମୁହଟ, ମୁହଟ। ଓ, ଷ୍ଟିୟରିଂ ମୁଡ଼, ଷ୍ଟିୟରିଂ ମୁଡ଼। ଷ୍ଟିୟରିଂ ମୁଡ଼, ଷ୍ଟିୟରିଂ ମୁଡ଼। ଷ୍ଟିୟରିଂ ମୁଡ଼। ଓପି ଭାଇ, ଓପି ପୁରା। ହଜିଗଲା, ହଜିଗଲା। ସେଟା। ପାଏନ୍ ଦେଖ, ପାଏନ୍, ପାଏନ୍। କେନ୍ତା ଅଛି କି? ଏ ତୋରେ, ତୋରେ ପଲ ମିଲେ। ଭାଇ, ଜଗନ୍ନାଥ ପହଲା ମନ୍ଦିର ଏଣ୍ଡ ଗେଟ୍ ବି ଦେଖଲ, ସବୁ ତ ଦେଖଉଛେ। ଆଉ ଏଇଟା ଚେକ୍ କର। ହଁ, ଇଆଡ଼ୁ ବଢ଼ିଆ ଆସବା, ଇଆଡ଼ୁ ବଢ଼ିଆ ଆସବା। ମୂର୍ତ୍ତି ମାନେ ବି ବହୁତ କଳାକାରୀ ହିସାବେ ବନା ହେଇଛେ। ଆକ୍ଚୁଆଲି ଇଟା ଦି ବନା ହେଇଛେ। ଦେଖି ପାରୁଥିବ ହେଲା, ଇଟାରେ ବନା ହେଇଛେ ଏଇଟା। ଇଟା ଦି ଏକା ବନା ହେଇଛେ ଏଇଟା ସବୁ। ଫଟୋ ଉଠ, ଫଟୋ ଉଠ। ଏଇ ଦେଖ ପାରବ। ପିଲାମାନେ ଅଛନ୍ ସବୁ। ହଲୁଛେ ଯେ ରେ ଇଟା। କେନ୍ତା ନାଇଁ ହଲେ କେନ୍ତା ତ? ଦେଖ, ମୋବାଇଲ ଧରି କାମ। ଏଟା ଭାଇ ଦେଖି ପାରୁଥିବ ହେଲା। ଜୟ ଶ୍ରୀ ଜଗନ୍ନାଥ। ଆର୍ ଧ୍ୱଜା ବି ଗୁଟେ ବୁନା ହେଇଛେ, ଆକ୍ଚୁଆଲି ହିଟେ ଗୁଟା ନିଛନ୍। ଗେଟ୍ ଚେକ୍ କର, ଗେଟ୍ ଚେକ୍ କର ପହଲା। ପାନି ଭିତରେ ମନ୍ଦିରଟା ଥିବା ବୋଧେ, ମୂର୍ତ୍ତି ମୂର୍ତ୍ତା ଥାଇପାରେ। 1 hour ଚଲ ଯୋ, ଏଇନରେ ଯିମା ଆଗକେ। ଦାଦା ମାନେ ବି ବାହାରିଲେ, ଆମେ ବାହାରିମୁ, ବାହାରିମୁ ସିଧା। ଆଉ ଚାଲ, ଯୋ ଫଟୋ ଫୁଟା ହୋ, ତାରେ ପଲାମା। କେନ୍ତା ଲାଗଲା ଲୋକନା? ଏନ୍ତା କଲାକୃତି ମାନେ ଅଛେ, ଦେଖଲା ପାଗଲ ହେଇଯିବ ହେଲା। ସମକୁରର୍ ଘର୍ ଜାଗା ବୋଇଲେ ବାଟେ ଯେନ୍ ବୋଇଲେ ଘର୍ ପଛଆଡ଼େ କି ସାଇଡ୍ ଆଡ଼େ ହଉ କି ଆଗଡ଼େ ହଉ, ସବୁ ଏନ୍ତା ବଡ଼ ମାନଙ୍କର ଚିତ୍ର କଟା ହେଇଛେ, ଦେଖି ପାରୁଥିବ ଦେଖ, ହେଲା। ଏ ଦେଖ, ଏ ଦେଖ, ଚିରେ ଚିରଗୁଲ ସମକୁରଟା କଟା ହେଇଛେ, ହେଲା। ଆଉ ଗାଁ ପୁରା ମସ୍ତ ଲାଗୁଛେ ରେ ଭାଇ, ପୁରା ଭଲ୍, ମାନେ ଶାନ୍ତି ଶୃଙ୍ଖଳା ଯେନ୍ତା ବୋଲସନ୍ ହେନ୍ତା ଅଛେ। ସଭେ ମିଲି ଜୁଲି କରି ଅଛନ୍ ବୋଧେ, ମୋର୍ ହିସାବେ ଲାଗୁଛେ ଭାଇ, ଥିବେ ବି ହେନ୍ତା, କାଏଁ ପାହାଡ଼ିଆ ଜାଗା ହେନ୍ତା ରହବାଟା ବେଟର୍ ହେ। ଆଉ ଏନ ତେଲ୍ ପକ, ତେଲ୍ ତୁଲା ପକେଇ ସାରିଲା ପରେ ଭାଗମା। ରେ ଭାଇ, ଗାଡ଼ିର କ୍ଲଚ୍ ଛିଡ଼ି ଗଲା। ତାହେଲେ ଦେଖି ପାରୁଥିବ, ତେଲ୍ ଭରୁଥିଲୁ, ଯେନ୍ତା ମୁଇଁ ଆଗକେ ଯିମି କହିଲି କି କ୍ଲଚ୍ ଛିଡ଼ି ଗଲା। ଆର୍ ଯେନ ଏଟା କ୍ଲଚ୍ ଛାନି କରି ଏଟା ଗାଁ ଭିତରେ ଝଡ଼େ ଶିଖିଛନ୍ ବେଲେ ଇ ଗାନ ଏକା ସେ ଏକା ଶିଖିଛନ୍। ତ ଦେଖ ଭାଲୁ, ସମକୁରର୍ ଘରେ ଏଇଟା ଚିତ୍ର କଟା ହେଇଛେ। DPO, ସରି, ଆମର ମ୍ୟାମ୍ ଅଛନ୍ ଯେନ୍, ଫରେଷ୍ଟର ମ୍ୟାମ୍, DPO ma'am ମିଶିକରି ଗାଁକେ ନାଁ ସମର୍ପଣ ନାଁ ଦେଇଛନ୍ ହେଲା। ସମକୁରର୍ ଘର ଆଗଡ଼େ ଆଗଡ଼େ ଦେଖି ପାରୁଥିବ, ଏନ୍ତା ଚିତ୍ର କଟା ହେଇଯିବ। ଏଇଟା ଦେଖ, ଏଇଟା ହେଲା ଜାନୁ ଆଦେ ତାର ଘିନି ଯିବେ ବେଲେ ଲାଗୁଛେ ଇହାଦେ। ନାଇଁ ଜାନୁ ବେଲେ ଲାଗୁଛେ। ତାର ତୁରା ମେକଅପ୍ ହେଇଗଲା ତ ଚଲି ଯିମା, ନାଇଁ ହେଲେ ଘିନି ଘୁନା ଯିବାର୍କେ ପଡ଼ବା। ଦେଖୁ କାଣା ହଉଛେ, ବନି ରୁହ ତ ଭିଡ଼ିଓରେ। ଯଦି ଭଲ୍ ଲାଗ୍ବା ଲାଇକ୍, ସେୟାର, ସବସ୍କ୍ରାଇବ୍ କର ଆର୍ କମେଣ୍ଟ କରବ ନିହାତି ଭାବରେ, ଆଣ୍ଡ ସେୟାର କରିଦେବ ନିଜର ନିଜର ସାଙ୍ଗମାନକେ ନିକେ। ତ ବନି ରୁହ ତ ଭିଡ଼ିଓ, ଦେଖି କାଣା ହଉଛେ କାଣା ନାଇଁ। ବେଶ, ଆମକୁ ଭେଲ ଗାଡ଼ି ଅଟକି ଦେବା କେ କହି ପାରବୁ। ନି ଦେଖ, ମୁକେଶ୍ୱର ଯିବା। ଜାନୁ ଆଜ୍ ଗାଡ଼ି ସାବିଛନ୍, ଦେଖି ପାରୁଥିବ। ହେଲା। ସେମାନେ ଦେଲେ କହି। ମାନେ ସେ ଦୁଆ ଯେନ୍ ଦେଇଛନ୍। ଦାରୁ ତ ଫେର୍ ପିଇଥିଲେ, ଫେର୍ ଦୁଆ ହେଇଗଲା। ଦାରୁ ନ ସାଙ୍ଗେ ଦୁଆ ହେଇଛି। ଆମେ ତାକୁ ଧୋକା ଏନା ଦିନ। ଇ ମୁକେଶ ଧୋକା ଦେଲେ। ଆମେ କେନ୍ ଥୋଡ଼େ ଧୋକା ଦେଲା, ମୁକେଶ ଧୋକା ଦେଲେ ନା ହୋ। କାଟି ଦିଅ ଟିକେ। ବ୍ଲଗ୍ ନା ବନାତ ହୋ। 1 hour later. Bargarh ପହଞ୍ଚି ଆସିଲୁ ନା ହେଲା, ତ ଚେକ୍ କରିଦେବା, ବେଲୁନ୍ ଲାଗିଛେ, ସ୍ୱାଗତମ ବରଗଡ଼ ଧନୁଯାତ୍ରା ବୋଲି ଲିଖା ହେଇଛେ, ଆର୍ ଏଟା ଗେଟ୍ ଦେଖି ପାରୁଥିବ ନା। ଭାଇରେ, ଏତ୍କି ମୁସ୍କିଲ, କେତେ ଟାଇମ୍ ଦେଖବ, ଟାଇମ୍, ସରି, ଟାଇମ୍ ହେଲାନ 6:30, ସରି, 7 ବାଜିଲାନ ହେଲା, 7 ବାଜିଲାନ ଆର୍ 7 ବଜେ ଏକା ଆମେ ଏନକେ ପହଞ୍ଚିଲୁନ। ତ ଚେକ୍ କରି ପାରୁଥିବ କ୍ଲାଉଡ୍ ଆଣ୍ଡ ଚେକ୍ କର ଛକ୍ ଆର୍ ଗେଟ୍ ଚେକ୍ କରିବ। ମେହେର ହୋଟେଲ ଇଟା ହୋ ସେଟା। ଆଉ ମେହେର ହୋଟେଲ ରେ, ଆଉ ଆମେ ମେହେର ହୋଟେଲ କେ ପହଞ୍ଚି ଆସିଲୁ ନା। ଆଉ ନା କ୍ଲାଉଡ୍ ଦେଖ। ହଁ, ମେହେର ହୋଟେଲ ଯିମା। ମେହେର ହୋଟେଲ। ଫାର୍ଷ୍ଟ ଟାଇମ୍ ହୋଟେଲ କେ ଯାଇକରି ଖାଇବ ଭାଇ। ଚେକ୍ କରୁଥିବ ଗେଟ୍ ଆଣ୍ଡ ହୋଟେଲ କେ ଚାଲ ଖାओ। ବହୁତ ମୁସ୍କିଲ ହେ, ବହୁତ ମୁସ୍କିଲ। କେନ୍ତା କର୍ମା? ବିରି ରଗଡ଼ ସେ ସାଇଡ୍ ଆଡ଼କେ। ଆଉ ଗୋଟେ କିଚେନ୍ ବସେ। ପଲେଲୁ ଅମାପାଲି ବ୍ରିଜ୍ କେ ଭାଇ, ଦେଖି ପାରୁଥିବ ଡିଜାଇନ କେନ୍ତା କରା ହେଇଛେ ଯେ। ଓ ଭାଇ, ହେତି କାର୍ ନି ନା ଯାଇଦେବାର୍। ଏଟା ଆମେ ବକ୍ସ ବୋଲେ ଉପର ସାଇଡ୍ ଯାଉଛୁ। ଏନ ବାଇକ୍ ବୁକା ଷ୍ଟାଣ୍ଡରେ ଥୁଇମା ଆଉ ତାରେ ବୁଲମା। ତ ଆଉ ଏଇଟା ବ୍ରହ୍ମା, ଏଇଟା ଜାନୁ ଦେଖି ପାରୁଥିବ। ଆର୍ ଏଇଟା ଆମେ ତ ଫଟାଫଟ ଯୋଉ ବୁଲୁ, କାଣା ହଉଛି, କାଣା ନାଇଁ ଦେଖମା। ଆଉ ଏଇଟା ତ କେନ୍ତା ଡିଜାଇନିଂ କରିଯିବ। ହେଲା ନା ମୁସ୍କିଲ ହେ, ଜର୍ଜ ହାଇ ସ୍କୁଲ ଦେଖି ପାରୁଥିବ। ଆଉ ଏନ ନେକ୍ସଟ ଲେଭେଲର ଦୁକାନ ବି ଅଛି, ଯେନ୍ଟା କି ଦେଖାମି ତମକେ, ଚାଲ। ଆଉ ଏଇଟା ଗୋଟେ ମେଗା ମ୍ୟାଜିକ୍ ଶୋ। ସେ ମ୍ୟାନେଜର ଯେ ସେ ରଙ୍ଗମହଲ ନ ଯେନ୍ ବସିଛେ, ତାର ଫିର୍ ମେଲା ଅଛି ଇଏ। କଂସ। କଂସ। ଇନ କେ କଂସ ବସିଛି? ହଁ, ଇନ। ହଁ, ଦେ ହୋ। କେସି ହୋ, ବୋପା। ଇନ ରାଜ ଦରବାର ନ ଇନ। ଶାସନ କରି ଆସୁଛି। ସ୍ୱତନ୍ତ୍ର ମେଲା ଦେଖି ପାରୁଥିବ, ଏତ୍କି ଟିକେ ଭାଇ ଓପି, ପୁରା ଓପି, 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 ଫୁଲ୍ ଓପି ହେ ଭାଇ। ଓକେ, ଓକେ, ରହ ଟିକେ ଭାଇ, ରହ, 1 ସେକେଣ୍ଡ, ଜଷ୍ଟ 1 ମିନିଟ୍। ଓ, ଫଟୋ ଉଠାଇନ। ବୁଝଛ, କେତେ କପଡ଼ା ଲତା ଅଛି। ମୁଇଁ କହିଥିଲି ଓପି, ଓପି। ଇଟା ଏବେ ହସ୍ତତନ୍ତ୍ର ମେଲା, ଯେନ୍ଟା ଦେଖି ପାରୁଥିବ, ଯେତେ କଳାକୃତି କୃତି ମାନେ ଅଛି, ଦେଖ ଅଛି ଏଇଟା ସବୁ ହେଲା। ତ ଏଟା ଚେକ୍ କର। The next morning. ଭାଇ ଲୋକ୍, ତ ଫାଇନାଲି ଭାଇ ଆମେ ଆସ୍ଲୁ ରାତିଟା 11:30, 10 ବଜେ, ମତଲବ ହେନ୍ତା 12 ବଜେ ଭିତରେ ଆମେ ପଲେଇ ଆସ୍ଲୁ ଘରକେ। ଆଉ ଦେନ୍ ବ୍ରହ୍ମା ଗଲେ ତାକର୍ ଘରକେ, ମୁଇଁ ଆସ୍ଲି ଆମର୍ ଇଆଡ଼କେ, ଏଣ୍ଡ ଜାନୁ ଆଉ ଲୋକନାଥ ଗଲେ ତାକର୍ ସାଇଡ଼୍। ତ ଭାଇ ଆମକୁ ଆସୁନ୍ ଆସୁନ୍ ନା ବରଗଡ଼ ଲେଟ୍ ହେଇଗଲା, ମୋବାଇଲଟା ପୁରା ସୁଇଚ୍ ଅଫ୍ ହେଇଗଲା। ତ କିଛି କଥା ନାଇଁ, ବାକି ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆର୍ ଗୁଟେ କଥା କହେବାର୍କେ ଚାହୁଁଛେଁ ଭାଇ, ଯେନ୍ ଆମେ ଯେନ୍ତା ମୁସିବତ୍ରେ ଫସ୍ଲୁ ନା, ତ ହେନ୍ତା କିଏ ନି ହନ୍ ବୋଲିକରି ମୁଇଁ ଗୁଟେ ଆଇଡ଼ିଆ, ମତଲବ ହେନ୍ତା ଆଇଡ଼ିଆ ନି ସେ, ବଟ୍ ହେନ୍ତା ଭାବୁଛେଁ ମୁଇଁ ଜିନିଷ୍ଟେ କର୍ମା ବୋଲିକରି। ଦେନ୍ ହେଥିର୍ ଲାଗି ମତେ ଟିକେ ପ୍ରୋସେସ୍, ବହୁତ ପ୍ରୋସେସ୍ ଲାଗ୍ବା। ଦେନ୍ ଏକରେ ତ ପଇସା ଲାଗ୍ବା, ତାପରେ ଗଲା ଯେ ଯେକରି ମିଟିଂ ବି କରବାର୍କେ ପଡ଼ବା ସେ ଜାଗାରେ, କିଛି କିଛି ଅନୁଷ୍ଠାନ ଭାଇ ତ ଭାବିଦିଅ। ବାକି ଦେନ୍ ମୁଇଁ କାଣା କର୍ମି କି, ଯେନ୍ତା କି ଆମେ ଯେନ୍ତା ଧରିଦିଅ 7-8 କିଲୋମିଟର ଯେ କିଛି ନିନ, ବୋଲେ ସେ ଡଙ୍ଗରଟା ସିଧା ହେନ 25, ବୋଲେ ହେନ୍ତା ଧରିଦିଅ 20 କିଲୋମିଟର ଯେ ହେନ କିଛି ନିନ। ତ 20 କିଲୋମିଟର ଯେ କିଛି ନିନ ବୋଲେ ଲୋକମାନେ କେନ୍ତା ଅସୁବିଧା ଭୋଗୁଥିବେ ଭାବି ଦେଖ। ଆମେ ଯେନ୍ତା ଅସୁବିଧାରେ ହେଲୁ ଭାଇ, ତ ହେନ୍ତା କିଏ ନି ହେବାର୍ ଲାଗି ଗୁଟେ ଆଇଡ଼ିଆ ଆସିଛେ ଦିମାଗ୍କେ, ଦେନ୍ ଏଟା ମୁଇଁ ସେୟାର କରମି। ହଁ, ତାପରେ ଦେଖମା କାଣା ହେବା ଯେ। ତାପରେ ଦେନ୍ ମୁଇଁ ଭାବୁଛେ ହେନ ପରେ କହେମି, ଏଟା ସରପ୍ରାଇଜ୍ ରହେବା, ସରପ୍ରାଇଜଟା ବାକି ଏଇ ହିସାବେ ସରପ୍ରାଇଜ୍ ରହେବା ଯେ କେ ନି ନା ଜାନି, ବାକି ଜାନବାରଟା ଆମେ ଚାରିହେ ଏକା ଜାନିଛୁନ। ଦେନ୍ ତାପରେ ଯୋଉ କାଣା ହେବା ଦେଖମା, ବାକି ହେଟା ବନୁ। ଆକ୍ଚୁଆଲି ପ୍ଲାନିଂ ମୁଇଁ ଦେଖାମି ତମକେ ପଛେକା, ମାନେ ନେକ୍ସଟ ଭିଡ଼ିଓରେ ଦେଖାମି। ତ ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ ଏଇ ଭିଡ଼ିଓଟା। ଏଣ୍ଡ ଯେନ୍ ମାନେ ବି ନୂଆ ହେଇକରି ଆସିଛ ଭାଇ, ସବସ୍କ୍ରାଇବ୍ କର ଅର୍ ସେୟାର କରିଦିଅ ନିଜର ଭାଇ ମାନଙ୍କର। ନେକ୍ସଟ ଭ୍ଲଗ୍ରେ ଜଲ୍ଦି ଦେଖାମା, ତବ ତକ୍ କେ ଲିଏ ଜୟ ହିନ୍ଦ, ଜୟ ଭାରତ, ଜୟ ଭୀମ।